ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ଚ୍ୟାନେଲ୍ ଆରତୀ ପାଣିଗ୍ରାହୀ କଳାହାଣ୍ଡି ବ୍ଲଗ୍କେ ଆପଣମାନକେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଫ୍ରେଣ୍ଡସ୍, ଇଟା ଆମର୍ ଗୁଟେ ମନ୍ଥଲି ଗେମ୍ଟେ ହେସି, ମାନେ 12 ଜଣ ମିଶିକରି ଇଟା ଆମେ ଖେଲସୁଁ। ମାନେ ପ୍ରତ୍ୟେକ ମାସରେ ସମସ୍ତେ ମାନେ 2000 କରିକିରି ଇ ଗେମ୍ଟେ ଖେଲସୁଁ। ଯେନ୍ ମାସେ ଯାର୍ ଚିଟ୍ ପଡ଼ଲା, ତାକେ ସେ ମାସେ ଦିଆହେସି ସମସ୍ତଙ୍କର ପଇସା ମିଶେଇ କରି। Circle game. ଆମେ ଗୁଟେ ଆମାଉଣ୍ଟ ଫିକ୍ସ କରିଛୁଁ 12 ଲୋକ୍, ଆର୍ 12 ଲୋକର୍ ନାଁ ଲେଖା ହେଇଛେ ଇ ଚିଟ୍ରେ। ଆର୍ ଆଜି ଆମେ ଇନୁ ଗୁଟେ ଲୋକର୍ ନାଁ କାଢ଼ମୁ। ଯାର୍ ନାଁ କାଢ଼ମୁ, ଯାର୍ ନାଁ ବାହାରବା, ସେ ଯେନ୍ ଜମା ରାଶି, ଯେନ୍ ଟଙ୍କା ଅଛେ ଜମାଟା, ସେ ନେବେ ସେ ଆମାଉଣ୍ଟ ଇ ମାସ ଲାଗି ବୋଲ ତ। ଆର୍ ନେକ୍ସଟ ଆର ମାସ ଲାଗି ଫେର୍ ଡିପୋଜିଟ୍ ହେବା ସେ ସେମ୍ ଆମାଉଣ୍ଟ। ଆମାଉଣ୍ଟ ଆମେ ନେଇ କହବାର୍। ଆଉ ନେକ୍ସଟ ଏନ୍ତା ହେ ଦିନକେ 5 ତାରିଖ ଫେର୍ ଏନ୍ତା ଲଟେରୀ ସିଷ୍ଟମ୍ ହେବା, ଯାର୍ ନାଁ ବାହାରବା ସେ ଆମାଉଣ୍ଟ ନେଇକିନା ଯାହା ସେ ଖର୍ଚ୍ଚ କରବେ କି ଯାହା କରବେ। ଆରୁ ତ ମୁଇଁ ଇନ ପକାଲି, ଇନ ସବୁ କାଢ଼ବେ, ଇନୁ ଗୁଟେ ଗୁଟେ, ଯିଏ ବି ଗୁଟେ ଲୋକ୍ କାଢ଼ବା। ହଁ? ଘୁମାଅ, ଘୁମାଅ। ଯିଏ ବି ଇନୁ ଗୁଟେ ଆମର, ମୋର୍ ଭଞ୍ଜା ଅଛେ, ମୋର୍ ସବିତ ବଡୁ, ବଡୁ କାଢ଼ବା ଇନୁ ଲଟେରୀ, ଯାର୍ ଭାଗ୍ୟ ଫୁଟଲା। ଘୁମାଅ। 12 ଜଣ ଭିତରେ ସେ ଆଜିର ଆମାଉଣ୍ଟ ନେବା ଆରୁ। ଦୟା ବାବୁରେ, ଆରେ ଗୁଟେ କାଢ଼ବୁ। ଆଦ ବାପ ଧନ। ବାବୁ, ବାବୁ ଧନ କାଢ଼, ମୋର୍ ନା ବାହାରୁ କାଢ଼। ଦୂରକେ ଟିକେ ଯାଅ, ଦୂରକେ ଟିକେ ଯାଅ। ଲକି, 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 ଦେଖିକି ନା। ଆ ବେଟା। ଗୁଟେ କାଢ଼, ଗୁଟେ। ଗୁଟେ କାଢ଼ବୁ। ଆର୍ ନା ଦେଖାବୁ, ହେଁ, ସବକେ। ହଁ, ଇଆଡ଼େ ଦେଖା ବାପା। ବାପା ଦେଖ। ବୋଲି ଦେ, ଦେ, ଦେ। ବାପା ଦେଖ। ଆରତୀ ପାଣିଗ୍ରାହୀ। ଆଡମିନ୍ ଯିଏ ଅଛନ୍, ଆମର୍ ଗେମ୍ର ଯିଏ ଇଟା ଡାଇରେକ୍ଟର ମ୍ୟାଡମ୍, ତାକର୍ ନାଁ ପଡ଼ିଛେ ଆରତୀ ମ୍ୟାଡମ୍। ଇ ମାସେ ପୁରା ଧମାକା ହେଇଗଲା। ପାର୍ଟି ଦିଅ, ପାର୍ଟି ଦେବ, ପାର୍ଟି। ଆଉ ଏଥର ଗେମ୍ ନେ ଯିଏ ଫାର୍ଷ୍ଟ ନେବା, ସେ ପାର୍ଟି ରେ ବାବା। ପାର୍ଟି ମ୍ୟାଡମ୍ ଦେବେ। କଂଗ୍ରାଚୁଲେସନ ମାମି। କଂଗ୍ରାଚୁଲେସନ ମ୍ୟାଡମ୍ ଜି। ଆମର ଫାର୍ଷ୍ଟ ଗେମ୍ ଆଜି, ଆଜିରୁ ଷ୍ଟାର୍ଟ କରିଛୁ ଏଇଟା। ଆର୍ ବହୁତ ଆଗେ ଯିବା ନା, ୱିନର। ଆରତୀ ପାଣିଗ୍ରାହୀ। Winner of the day, winner of the month. ହଉ, ଠିକ୍ ଅଛି, ରଖ ନା। ତ ଫ୍ରେଣ୍ଡସ୍, ଆମର୍ ଯେନ୍ 12 ଜଣିଆ ଗ୍ରୁପ୍ର ଚିଟ୍ ଖେଲ୍ ସେଟା ସରିଗଲା। ଆଉ ଟାଇମ୍ ବି ହେଇଗଲା ନା ରନ୍ଧାବଢ଼ା କରବା ଟାଇମ୍। ଆମେ 5ଟାରେ ଆରମ୍ଭ କରିଥିଲୁ, ତ ବସିକରି ଟିକେ ଗପସପ କରୁ କରୁ ଟାଇମ୍ ବି ହେଇଗଲା। ଆଉ ଇଆଡ଼େ ଦେଖୁନ୍, ସମସ୍ତେ ଗଲା ପରେ ରନ୍ଧାବଢ଼ା ଷ୍ଟାର୍ଟ କରିଦେଇଛେଁ। ଏଇଟା ମୋର୍ ନଣନ୍ଦ ଏ, ଆଉ ସେ ଅଲଗା ପଡ଼ାର, ତ ସେଥିର୍ଲାଗି କହିଲି ରହ ନା, ଖାଇକରି ଯିବ ବୋଲି କହିଲି, ତ ସେ ରହିଗଲେ। ତ ତାଙ୍କର୍ ଲାଗି ଏଇଟା ଦେଖୁନ୍ ରନ୍ଧାବଢ଼ା ଚାଲିଛେ। ଆଉ କାଣା କି ଦୁଇ ଜଣ ମିଶିକରି ଏଇଟା କରୁଛୁଁ ଟିକେ। ତ ଇଆଡ଼େ ଚିକେନ୍ ରନ୍ଧା ସରିଗଲା ମୋର୍, ଆଉ ଡାଲି, ଚିକେନ୍, ଭାତ ରାନ୍ଧି ସାରଲି ନା। ଆଉ ସିଆଡ଼େ ପନିପରିବା ଟିକେ କାଟୁଛନ୍ ମୋର୍ ନଣନ୍ଦ। ମାନେ ଭାଇ ଟିକେ ନନଭେଜ୍, ଭାଇ ନନଭେଜ୍ ସେ, ତ ସେ ନାଇଁ ଖାଏ, ତ ତାର୍ ଲାଗି ଭଜା ଟିକେ କର୍ମା, ରୁଟି ସାଙ୍ଗେ ସେ ଖାଏବା। ତ ଏଇଟା ଦୁଇ ଜଣ ମିଶିକରି ଆମେ ନଣନ୍ଦ ଭାଉଜ ଗପସପ କରିକରି ରନ୍ଧାବଢ଼ା କରୁଛୁଁ। ତ ଦୁଇ ଜଣ ମିଶିକରି କଲେ ନା ବହୁତ ଶୀଘ୍ର କାମ୍ ସରିଯାଏସି, ବହୁତ ବଢ଼ିଆ ଲାଗ୍ସି। କିଏ ଗୁଟେ ଆସିକରି ଟିକେ ହାତ୍ ବଟାଲେ ନା ବହୁତ ଭଲ୍ ଲାଗ୍ସି। ଆଉ ଏଇଟା ନଣନ୍ଦ ମୋର୍ ଦେଖୁନ୍ ଅଟା ଚଟକୁଛନ୍, ଆଉ ଇଆଡ଼େ ମୁଇଁ ରନ୍ଧାବଢ଼ା କରୁଛେଁ। ତ ଫ୍ରେଣ୍ଡସ୍, ଏନ୍ତା କରି ଦୁଇ ନଣନ୍ଦ ଭାଉଜ ମିଶିକରି ରନ୍ଧାବଢ଼ା କାମ୍ ସବୁ ସାରିଦେଲୁ। ଆଉ ଟାଇମ୍ ବି ହେଇଗଲା ନା 10ଟା। ଆଉ ଏବେ ଖାନାପିନା କର୍ମୁ ଆମେ। ଭାଇ ବି ଆସିକରି ସିଆଡ଼େ ବସିଛେ। ତ ଦୁଇ ଜଣ ମିଶିକରି କରିଦେଲାକେ ବହୁତ ଶୀଘ୍ର ସରିଗଲା। ଗୁଟେ ଲୋକ୍ ହେଲେ ଘାଣ୍ଟି ଚଟକି ହେବାକେ ପଡ଼୍ସି। ତ ଏଇଟା ସରିଗଲା ରନ୍ଧାବଢ଼ା, ଏବେ ଖାନାପିନା ଆମେ କର୍ମୁ। ସମସ୍ତେ ହାତ୍ ହୁତା ଧୋଇକରି ବସି ପଡ଼ଲେ, ମୁଇଁ ଇଆଡ଼େ ବଢ଼ା ବଢ଼ି କରୁଛେଁ। ତ ମୁଇଁ ଇଆଡ଼େ ବଢ଼ା ବଢ଼ି କରୁଛେଁ ଫ୍ରେଣ୍ଡସ୍, ଆଉ ଇଆଡ଼େ ମୋର୍ ପୁଅ, ମୋର୍ ନଣନ୍ଦ ନେଇକରି ସମସ୍ତଙ୍କେ ଦଉଛନ୍। ଏନ୍ତା ଟିକେ ଭିଡ଼୍ ଭାଡ଼୍ ହେଲେ ମୋର୍ ପୁଅ ବି ଟିକେ କରି ଲାଗ୍ସି, ମାନେ ମୋର୍ ସାନ୍ ପୁଅ, ସେ ନିଆ ଉଣା ବି କରି ଲାଗ୍ସି। ମମ୍ମି, ମତେ ବି କିଛି କାମ୍ ଦିଅ, ମୁଇଁ ବି କରି ଲାଗବି ବୋଲିକରି କହିସି। ଆଉ ଇଟା ଦେଖୁନ୍, ସେ ବି ନେଇକରି ସମସ୍ତଙ୍କେ ଦଉଛେ। ସେ ବି ସମସ୍ତେ ବସିକରି ଖାଉଛନ୍। ଆଉ ଇଟା ଦେଖୁନ୍, ମୋର୍ ପୁଅ, ହଜବେଣ୍ଡ ଆଉ ଆମର୍ ନଣନ୍ଦ ଭାଇ, ନଣନ୍ଦ ମିଶିକରି ସମସ୍ତେ ବସିକରି ଖାଉଛନ୍। ମୁଇଁ ବି ତାଙ୍କର୍ ସାଙ୍ଗେ ବସିକରି ଖାଇଲି, ଆଉ ପରେ ଖାଇଲି। ଇଟା ଖାନା ପିନା ସରଲା ପରେ ମୋର୍ ନଣନ୍ଦ ବାହାରି ପଡ଼ଲେ ଘରକେ। ଇଟା ଖାନା ପିନା ସରଲା ପରେ ମୋର୍ ନଣନ୍ଦ, ନଣନ୍ଦ ଭାଇ ସମସ୍ତେ ବାହାରି ପଡ଼ଲେ। ଆଉ ଭାଇ କହୁଛେ ଯେ ବହୁତ ବଢ଼ିଆ ହେଇଥିଲା ରନ୍ଧାବଢ଼ା, ଆଉ ରୁଟି ବହୁତ ବଢ଼ିଆ ହେଇଥିଲା, ଆଉ ରୁଟି ପିଙ୍କି ବନେଇ ନାଇଁ ଜାନେ, ପିଙ୍କିକେ ଟିକେ ଶିଖାବ ବୋଲିକରି କହୁଛେ। ବାକି ସେ ରୁଟି ପିଙ୍କି ହିଁ ବନେଇଥିଲେ। ତ ମୁଇଁ କହିଲି ଯେ ଏଟା ତ ପିଙ୍କି ବନେଇଥିଲେ ବୋଲି। ତ ସେ ଭାଇ କହୁଛେ ଯେ ଆମ ଘରେ ଏନ୍ତା ଏନ୍ତା କରି ନାଇଁ ବନା ହେ ବୋଲିକରି। ତ ହେନ୍ତା କିଛି ନାଇଁ ସେ ଫ୍ରେଣ୍ଡସ୍, ଭାଇ ଟିକେ ଜୋକ୍ କଲା। ଆଉ ଏଟା ଦେଖୁନ୍, ବାହାରି ପଡ଼ଲେ ସେମାନେ। ମୋର୍ ନଣନ୍ଦ ତ 5ଟାରେ ଆସିଥିଲେ, ତ ସେ ସ୍କୁଟି ନେଇକରି ଆସିଥିଲେ, ଭାଇ ତାକେ 10ଟାରେ ଆଣି ଆସିଲେ, ତ ସେଥିର୍ଲାଗି ସେ କାର୍ ଧରିକରି ଆସିଥିଲେ। ତ ମୋର୍ ନଣନ୍ଦ ଆଗେ ଆଗେ ଯିବେ, ମୋର୍ ଭାଇ ପଛେ ପଛେ ଯିବା। ତ ଦେଖୁନ୍, ଏଟା ବାହାରି ପଡ଼ଲୁ ଆମେ ନଣନ୍ଦ। ତ ଆଜିର୍ ବ୍ଲଗ୍ ଆପଣମାନକେ କେନ୍ତା ଲାଗଲା ଫ୍ରେଣ୍ଡ? ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ନୂଆରେ ଯଦି ଦେଖୁଛନ୍ ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ଦାବି ଦେବେ, ଯାହାଦ୍ୱାରା କି ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ସବୁ ଆପଣମାନଙ୍କର ପାଖରେ ପହଞ୍ଚବା। ତ ଠିକ୍ ଅଛି ଫ୍ରେଣ୍ଡସ୍, ଦେଖା ହେମା ନେକ୍ସଟ ଭିଡ଼ିଓରେ। ନମସ୍କାର।